ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଁ ମିତା, ପଣ୍ଡାଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ହଉଛେ ଶନିବାର, ଆଉ ଟାଇମ୍ ହେଇଗଲାନ 8 ଉପରକେ ହେଇଗଲାନ। ତ ସକାଲେ ଆର୍ ଭିଡ଼ିଓ ଆଜି କରି ନି ପାରିଲିନ। ତ ଆଜି ତ ଖରା କରୁଛେ, ଖରା ଟିକେ ଟିକେ କରି ବସଲାନ, ଆର୍ ସଫା ବି ଲାଗୁଛେ। ଆର୍ ଖରା କଲେ ନି ଯେତେ କପଡ଼ା ଲତା ଥିବା ସବୁ ଶୁଖେଇ ଦେମି ମୁଇଁ ପୁରା ନେଇକରି, ହେନ୍ତା କରସି। ବୋଇଲେ ଖରା ବହୁତଟେ କଲାନ, ଆଉ ଯେ କପଡ଼ା ବି କାଚି ଦେଇଛେଁ, ଶୁଖାବାର୍ ଲାଗି ରଖିଦେଇଛେଁ, ତାମାନେ ପାଏନ୍ ନିଝରେଇ ଦେଇଛେଁ, ପାଏନ୍ ନିଝରି ଗଲା ପରେ ଶୁଖାମି। ଆର୍ କାଲିକା ଅଧା କାଚି ଦେଇଥିଲି ଯେ ନିକେ ଅଧା ଦେଇ ଦେଇଥିଲି, ସେ 3 ବଜେ ଆଡ଼େ ଟିକେ ଟିକେ ଖରା କରୁଥିଲା, ବୋଇଲେ ପାଏନ୍ ସବୁ ନିଗିଡ଼ି ଯାଇଥିଲା ନ, ଟିକେ ଟିକେ ଉଦା ଥିଲା, ବୋଇଲେ ଇହାଦେ ଯେନ୍ ଖରା କରୁଛେ ଶୁଖିଯିବା, ତ ସଫା ଲାଗ୍ବା। ଆର୍ ଯେ ଯେନ୍ ଖରା ବର୍ଷା ହେଇଛେ ଆର୍ ଖରା ଯେନ୍ କରବା ନିକେ ଘର୍ ପୁରା ଦାନ୍ଦବା ଇଟା ଟିକେ ଟିକେ। ତ ଟାଇମ୍ ହେଇଗଲାନ, 8 ବାଜିଗଲାନ। ତ ଆଜ୍ ଶନିବାର, ତ ଲୋପା, ସରି, ଲୋପା ବୋଲୁଛେଁ, ମୁନି ଆଉ ତାର୍ ବାପା କରି ଗଲେନ, ସ୍କୁଲ ଗଲେନ ସେମାନେ। ମୁନି ଗଲାନ କଲେଜ ଆଉ ଲୋପା ବାପା ଗଲେନ ସ୍କୁଲ। ତାମାନେ ଗୁନ୍ଦଲେ ହେଇଯାଏସି, ଦିନେ ଦିନେ ହେନ୍ତା ହେଇଯାଏସି ବୋଇଲେ ନିକେ। ତାକର୍ ଲାଗି ରୁଟି ଥିଲା, ରୁଟି ତ କରସୁଁ ସବୁଦିନ, ରୁଟି ଏକା ଖାଏସନ୍ ସେ ବି ସକାଲଟା ବେଶୀ କରି। ସବୁଦିନ କହୁଛେ ବୋଲୁଥିବେ ରୁଟି ଖାଏସନ୍ ବୋଲିକରି। ତ ସକାଲୁ ତ କିଛି କରି ନି ପାରିଲିନ ବି ଆଜିକା, ଫେର୍ ବି ମୁନି ଲାଗି ବ୍ରେଡ୍ ରଖିଦେଇଥିଲି। ତ ସେ ବୋଇଲା କି ନି ଖାଏ ବୋଇଲା, ସକାଲୁ ଖାଇବାକେ କାହାକେ ବି ଇଚ୍ଛା ନି ଲାଗି ଯିବେ ବୋଇଲେ। ତ ସେମାନେ 6:30 ବଜେ ଦୁଇ ବାପ ଝି ଗଲେନ, ବୋଇଲେ ଚାହା ବନେଇ ଦେଲି। ଲୋପା ବାପା ତ ଟିକେ ହେଲେ ବି ରୁଟି ପଟେ ହେଲେ ବି ଖାଇବେ ଆର୍ ଯିବେ, ସେ ଖାଲି ପେଟେ ନି ଯାନ୍ ବ୍ରସ୍ କରୁନ୍ ସା। ତ ମୁନି ନିକେ ଟିକେ ନ ପାରୁଟି ଖାଇଲା, ଜଷ୍ଟ ଖାଲି ନାଇଁ ଖାଏ ବୋଇଲା, ଚାହା ଟିକେ ପିଲା ଗଲା। ତାହାକେ ପଇସା ଦେଇଛେ ଖାଇବା ବୋଇଲେ, ଆସ୍ଲା ବେଲକେ ନିକେ ଆଜି 10:30 ଆଡ଼କେ ଆଇବା। ତ ଯେନ୍ 10 ବଜେ ଯାଉଛେ ନିକେ ପୁରା 3 ବଜେ ଆଉଛେ, ପୁରା ଭୁକେ ରହିଯାଉଛେ। ତ କେନ୍ତା କରବେ କି ପଢ଼ା ବେଲକେ ଟିଫିନ୍ ନେବେ କି କେନ୍ତା କରବେ ଯେ, ଆଉ ଛାଡ଼ି ବି ନି ଦିଅନ୍ ଭଟାକେ ଖାଇବାର୍ ଲାଗି ବି। ତ ନି ହେଲେ ହେନ ଗୁପଚୁପ୍ ପାଖେ ବସେଇଥିସି, ତ ଆଇଲା ବେଲକେ ଖାଇସି ଟିକେ ବସି, ଆର୍ ନି ଖାଇଲେ ବି ରହି ନି ପାରନ୍ ବୋଇଲେ ହେନ୍ତା ଟାଇମ୍ ହେଇଯାଉଛେ। ତ ଆଜି ଶନିବାରଟା 10:30କେ ପଲେଇ ଆଇବା। ଫେର୍ ବି ପଇସା ଦେଇଛେ, ଖାଇବୁ ବୋଲଛେ, ନି ଖାଏ, ମନ୍ ନି କରେ ଖାଇବାକେ ଦେଇଥିଲେ ବି, ଆର୍ ପଲେଇ ଆଏସି। ହେନ୍ତା ଭୁକେ ପଛେ ଆଇବା ଆର୍ ଯେ ନାଇଁ ଖାଏ, ହେନ୍ତାଟା ହି ଛୁଆ। ବୋଇଲେ ତାହାକେ ଜାଣା ହଉ ଖା ବୋଇଲେ ନାଇଁ ବୋଇଲା। ସେଦିନ ପରଟା କରିଥିଲି ଖାଇଥିଲା ଗଲା ଶନିବାର, ଇ ଶନିବାର ଦିନ ଆଜି କିଛି ନି କରିଦି, ବ୍ରେଡ୍ ଥିଲା ବୋଲିକି ଖାଇଦେବା ନ ବୋଇଲି, ତ ସେ ମୁଟେ ନି ଖାଇ। ତ ଦୁଇ ଜଣ ଗଲେନ ଦି ବାପ ଝି। ତ ଟାଇମ୍ ବି ହେଇଗଲାନ, 8 ଉପରକେ ହେଇଗଲାନ। ତ ଭିଡ଼ିଓଟା ଇହାଦେ ଏକା ଆରମ୍ଭ କରୁଛେ। ଚାଲୁନ୍ ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ମତେ ତ ଆଜି ଟିକେ ବି ମାନେ କେନ୍ତା ଗୁଟେ ଅଥା ଅଥା ଲାଗୁଛେ, ଭଲ୍ ଏକା ନି ଲାଗ୍ବା। ତ ଯୋଉ ରନ୍ଧା ବଢ଼ା କର୍ମା, ଆଗ ତ ଟିଫିନ୍ ଖାଏମା, ସୁଜି ଉପମା ବନାମି ଯାଉଛେ, ନାନୀ କାଟି କୁଟା ଦେଲେନ ସବୁ। ଆଉ ବେଲେ ରୁଟି ଖାଇଥିଲେ ଲୋପାର୍ ବାପା ବି ସୁଜି ଉପମା ନି ଖାନ୍, ମୁନି ଲାଗି ଟିକେ ରଖିଥିମି, ସେ ଖାଏସି, ଶୁଖି ହେସି ଉପମାକେ। ତ ସମସ୍ତେ ଆଜି ଉପମା ଖାଇବେ ନା, ଆଜି ଅଲଗାଟେ କିଛି ନି କରୁ। ତ ଆଗ ଉପମା କରିଦେମା, ସମସ୍ତେ ଖାଇ ପିଇ ସାରିଲେ ଫେର୍ ରନ୍ଧା ବଢ଼ା ଆରମ୍ଭ କର୍ମା। ଚାଲୁନ୍ କାଣା କାଣା ରନ୍ଧୁଛେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ତ ଏଇଟା ଖଟା ବସେଇ ଦେଇଛେଁ ଇହାଦେ। ଆଉ ଇଆଡ଼େ ଭାଜୁଛେଁ ସୁଜି। ଆଜି କର୍ମୁ ସୁଜି ଉପମା। ଦେଖବେ କେନ୍ତା କରି ମୁଇଁ ବନାସିଁ ସୁଜି ଉପମା ଯେ। ଏଇଟା ପହେଲା ଭାଜି ଦଉଛେଁ ପୁରା। ଏଇଟା ଟିକେ ସପୁଟ ସୁଜି ଏ, ଟିକେ ଦାନା ସୁଜି ହେଲେ ଭଲ୍ ହେସି। ଆଉ ଏଇଟା ସପୁଟ ସୁଜି, ଟିକେ ପତଲା ବାଲାଟା। ଆଉ ଏଥିର ଲାଗି ନି ସବୁ ଏଇଟା ପରିବା କାଟିଦେଲୁନୁ। ଆଉ ଏଇଟା ମେରସିଙ୍ଗା ପତର ଅଛେ, ଜରିରେ ରଖିଥିଲୁ କାଢ଼ି କରି। ତ ଏଇଟା ଖଟାକେ ଟିକେ ଝୋଲ୍ କର୍ମା। ତ ସୁଜି ବେଶୀ ନାଇଁ ଭାଜୁ, ଏତିକିରି ଏକା ଭାଜ୍ମା, ଟିକେ ଧୁପ୍ ଧୁପ୍ ଦିଶୁଥିବାରୁ। ଆଉ ଏଥିରେ ପାଏନ୍ ଦେଇଦେସି। ସୁଜି କାଢ଼ିଦେଲି, ତେଲ୍ ଗରମ୍ କରିଦେଲିନ, ତେଲ୍ ଗରମ୍ ହେଲାନ, ଏଥିରେ ଦେମା ସୁରସୋ, ବିରି ଦାଲ୍ ଆଉ ଯେ ଶୁଖା ମିର୍ଚା। ଆଉ ଏଇଟା ଟିକେ ଫୁଟଲା ପରେ ନିକେ ମେରସିଙ୍ଗା ପତର୍ ତାପରେ ଦେଇଦେମା। ତ ଦେଖୁନ୍, ଫୁଟୁଛେ ସୁରସୋ ଆଉ ଯେ ବିରି ଦାଲ୍ ବି ଆମର୍ ଲାଲ୍ ହେଇଗଲାନ। ତାପରେ ଏଥିରେ ଦେଇଦେମା ମେରସିଙ୍ଗା ପତର୍। ପରିବା କାଟଲାଟା ନିକେ ଉଇଲ୍କେ ଆଘ ଦେଇଦେମା, ଉଇଲ୍କେ ଟିକେ ଲାଲ୍ କରି ଭାଜିଦେମା। ଆମେ ଉଇଲ୍କେ ଟିକେ ଲାଲ୍ କରି ଭାଜବାର୍ ଅଛେ। ଉଇଲ୍ ଭାଜି ହେଇଗଲାନ, ଇ ପରିବାକେ ସବୁ ଏଥିରେ ଲଗେଇଦେମା ଆଉ ଏଇଟାକେ ଭାଜ୍ମା। ଆମର୍ ପରିବା ତ ଏଇଟା ଧୁଆ ଧୁଇ କରି ସବୁ କଟା ହେଇଛେ ନ, ତ ସେଥିର ଲାଗି ଏଇଟା ଲଗେଇଦେମା ନ। ଆଉ ଏଇଟାକେ ଘାଣ୍ଟିମା। ଆଉ ଏଥିରେ ବି ନୁନ୍ ଦେମା ଲାଗ୍ବା ଟିକେ, ପରିବା ସିଝବା। ଇଏ ପରିବା ଦେଇକରି କରବେ ବେଲେ ବି ହେବା, ଆଉ ଯେ ସାଧା କଲେ ବି ହେବା, ହେନ୍ତା କରି ଖାଲି ଉଇଲ୍ ଦେଇକରି କଲେ ବି। ତ ପରିବା ଦେଲେ ନିକେ ବହୁତ ଟେଷ୍ଟି ଲାଗ୍ସି ଭିତର ଲାଗି। ତ ଏଇଟା ନିକେ ନୁନ୍ ଦେଇଦେଲିନ, ଆମର୍ ସେ ଉପମାକେ ଦେଖିକରି ଏକା ନୁନ୍ ଦେଇଛେଁ। ସବୁ ଘାଣ୍ଟି ଦେଇଛେଁ, ଟିକେ ଢାପି ଦେମା, ପରିବା ଟିକେ ସିଝିଯିବା। ଦେଖୁନ୍, ପରିବା ଇଟା ସିଝିଗଲାନ, ଥାଲି କାଢ଼ିଦେଲି। ଗୁଟେ ହାତେ ଭିଡିଓ କଲେ ଇଟା ତାମାନେ ସବୁ କାଢ଼ି କରି କରି ନାଇଁ ହୁଏ, ଗୁଟେ ହାତେ ଫୋନ୍ ଧରିଥିଲେ। ତ ଇଟା କାଢ଼ିଦେଲିନ, ଏଥିରେ ନିକେ ପାଏନ୍ ଦେମା। ଆମର୍ ପରିବା ବି ସିଝିଗଲାନ। ତ ଏଥିରେ ନିକେ ତେଲ୍ ଟିକେ ଏକା ଲାଗ୍ସି, ତ ସେଥିର ଲାଗି ଦେଇଛେଁ। ତ ଦେଖୁନ୍, ଇ ଗ୍ଲାସ୍ରେ ମୁଇଁ ନିକେ ଗିଲାସେ, ତାମାନେ ଯେତେ ପାଏନ୍ ନେଇଛେଁ, ସେ ଗିଲାସେ ସୁଜିରେ ଗିଲାସେ ପାଏନ୍ ଏକା ଲାଗ୍ସି, ତ ଦଦଡ଼ା ସୁଜିରେ ଟିକେ କର ଅଧିକା ଲାଗ୍ସି, ପାଏନ୍ ଦେଇଛେଁ। ତ ଦେଖୁନ୍, ହଲ୍ଦି ଦେଇଦେଲିନ, ଆଉ ଟିକେ ଘାଣ୍ଟି ଦେମା, ଆଉ ଏଇଟା ଫୁଟବାକେ ଛାଡ଼ିଦେମା। ଆଉ ମୋଟା ସୁଜିରେ କମ୍ ପାଏନ୍, ଇ ମୋଟା ସୁଜିରେ ବେଶୀ ପାଏନ୍ ଟିକେ କର ଖାଏସି, ଆର୍ ଅଧିକା ଟିକେ ଖାଏସି, ଆଉ ପତଲା ସୁଜିରେ କମ୍ ପାଏନ୍ ଖାଏସି। ଆମରଟା ଫୁଟଲାନ, ତାପରେ ସୁଜି ଲଗାମା ଏଥିରେ। ତ ସୁଜିକେ ଧୀରେ ଧୀରେ ଦେମା, ମୁଇଁ ଏଇଟା ଲଗେଇଦେମି ଆର୍ ତାପରେ ଫୋନ୍କେ ବନ୍ଦ କରମି ଆର୍ ଘାଣ୍ଟମି, ନହେଲେ ଘାଣ୍ଟି ନି ହୁଏ। ତ ସୁଜି ଉପମା ଦେଖୁନ୍, ପୁରା ଝାରି ଝାରି ହେଇଗଲାନ। ଆଉ ଗୁଟେ ହାତେ ତ କରି ନି ହୁଏ, ତ ସେଥିର୍ଲାଗି ଦୁଇ ହାତ ତାମାନେ ଧରିକରି ପୁରା ଜୋର୍ ସେ ଇଟା ତାମାନେ ସିମ୍ କରି କରି ନିକେ ପାଏନ୍ ପୁରା ସବୁ ସୋକ୍ କରିଗଲା ସୁଜି, ଆଉ କେନ୍ତା ସୁନ୍ଦର ହେଇଗଲା। ତ ଏନ୍ତା କରି କରବେ, ଗିଲାସେ ଯଦି ସୁଜି ଦେବେ ବେଲେ ଗିଲାସେ ଏକା ପାଏନ୍ ଦେବେ, ଆର୍ ପାଏନ୍ ଫୁଟିଗଲା ପରେ ସେ ପରିବାରେ ଦେଇଦେବେ, ପାଏନ୍ ଫୁଟିଗଲା ପରେ ତାପରେ ଇଟାକେ ଲଗେଇଦେବେ। ଆଉ ଯେ ପୁରା ସିମ୍ କରି କରି ନିକେ ପୁରା ସବୁଆଡ଼େ ପୁରା ମିଶେଇ ମିଶେଇ କରି ଘାଣ୍ଟବେ, ତ ସୁଜି ପାଏନ୍ ଟିକେ ସୋକ୍ କରବା ଆର୍ ସିଝିଯିବା। ଆଉ ଯେ ପୁରା ଏନ୍ତା ଫୁରା ଫୁରା ବାଗିନ୍ ଝାରି ହେଇଯିବା ପୁରା। ଆଉ ଖଟା ଆଉ ସୁଜି ଆମର୍ ରେଡ଼ି ହେଇଗଲାନ।